ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛୁଁ ଆପଣମାନେ ବି ଭଲ୍ ହେଇକି ଥିବେ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍କେ ସମସ୍ତଙ୍କେ ମୁଇଁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ପାସରିବେ। ଆଉ କମେଣ୍ଟ କରି କରି ଜଣାବେ ଆପଣମାନଙ୍କୁ ଆମର ଭିଡ଼ିଓ କେନ୍ତା ଲାଗ୍ସି। ଯେନ୍ମାନେ ବି ପହଲା କରି ମୋର୍ ଇ ଚ୍ୟାନେଲ୍କେ ଦେଖୁଛନ୍, ପ୍ଲିଜ୍ ସେ ସବସ୍କ୍ରାଇବ୍ କରିଦେଇଥିବେ। ଯଦି ଆଗକେ ହେବା ମୁଇଁ ଭିଡ଼ିଓ ପୋଷ୍ଟ କରମି, ଡେଲି ଡେଲି ପୋଷ୍ଟ କରବାର୍ ଲାଗି ଇଚ୍ଛା ତ ହେସି, ଲେକିନ୍ କାଁ କରବ, ଏନ୍ତା କଥା ମାନେ ମୁଇଁ ଶୁନସି କିନି। ହେନ୍ତା ବି ଦେଖ, ମୋର୍ ମନ୍ ମାନ ମୁଡ୍ ମାଡ଼ କିଛି ଠିକ୍ ନାଇଁ ନା, ତ ହେଥିର୍ ଲାଗି କିନି ମୁଇଁ ଭିଡ଼ିଓ ଏଥିର୍ ଲାଗି ପୋଷ୍ଟ ନା କରେ, ଏନ୍ତା ସବୁ କମେଣ୍ଟ ଆଏସି ବୋଲିକରି। କାଁ କମେଣ୍ଟ ଜାନିଛନ୍? ମାନେ ମୁଇଁ ଯେନ୍ ପଢ଼୍ମି ବୋଲୁଛେଁ କିନି, ଲୋକର୍ ଡେସ୍କ ବଡ଼ା ଫାଟୁଛି। କାଏଁ ଯେ କହେମି ଆର୍ କାଣା କହେମି ତାଲେ? ତ ଜଣେ ମତେ କହୁଥିଲା ଯେ ତୁଇ ଦୁଇଟା ତ ପାଇଛୁ, ଆର୍ ଗୁଟେ ପା, ଆର୍ ତାରପରେ କଲେଜ୍ କରବୁ ବୋଲି। ତ ମୁଇଁ 100ଟା ପାଇକରି ବି କଲେଜ୍ କରମି। ସେଟା ମୋର୍ ମନେ, ମୋର୍ ପଢ଼ବାର୍ ଇଚ୍ଛା ଅଛି, ତ ମୁଇଁ ପଢ଼ମି, ଯେବେ ବି ମୋର୍ ଇଚ୍ଛା ହେବା ମୁଇଁ ପଢ଼ମି। ପଢ଼ବାର୍ କିଛି ବୟସ୍ ସୀମା ନାଇଁ ଥାଏ। ପହଲା କଥା ତ ଇଟା ଏ। ଆର୍ ତୋର୍ ଯଦି ଏତ୍କି ଭାସୁଛି ବେଲେ ତୁଇ ମୋର୍ ସାଙ୍ଗେ କିନି କଥା ନାଇଁ ଲାଗ, ଆର୍ ମୋର୍ ଭିଡ଼ିଓ ବି ନାଇଁ ଦେଖ। ମୁଇଁ ତତେ କହୁଛେଁ, ଯଦି କିନି ତୁଇ ମୋର୍ ଭିଡ଼ିଓ ଦେଖ ବୋଲିକରି ହେଲେ କହ। ଆର୍ ମୁଇଁ କେନ୍ଥିର୍ ଲାଗି ପଢ଼ୁଛେଁ, କାଏଁ ଯେ ପଢ଼ୁଛେଁ, ସେଟା ମୁଇଁ ହିଁ ଜାନିଛେଁ, ପହଲା କଥା। ତ ଯଦି କିନି ତୁଇ ଗୁଟେ ଟୁକିଲ୍ ଲୋକଟେ ହେଇଥିବୁ, ତତେ କିନି ଟିକେ ଲାଜ୍ ଲାଗବାର୍ କଥା। ତୋର୍ ମାନସିକତା ଯଦି ଆଜିର୍ ଲାଗି ଯଦି ତୋର୍ ଏନ୍ତା ଅଛି, ତ ତୁଇ ଯଦି କାଲ୍କେ ତୁଇ ବିହା ହେବୁ, ତୋର୍ ବି ଗୁଟେ ଟୁକିଲ୍ଟେ ହେବା, ତ ତୁଇ ତାହାକେ କାଏଁ ବୋଲିକରି ତୁଇ ତାକେ କହେବୁ? ତାର୍ କାଣା, ସେ ଟୁକିର ଭବିଷ୍ୟତ କାଣା ବନାବୁ ଯେ କେଜାନି। ଆର୍ ଯଦି ତୁଇ ଗୁଟେ ବିହାତି ମେହେଜିଟେ ହେ, ତ ତୋର୍ ମାନସିକତା କାଣା ଥିବା ଯେ ଭଗବାନ ଜାନେ। ଆର୍ ତୋର୍ ଯଦି ଗୁଟେ ଟୁକିଲ୍ ଟୁକୁଲାଟେ ଯଦି ଅଛେ ବେଲେ ବି କାଣା ତାର୍ ଭବିଷ୍ୟତ ବନବା ଯେ କେଜାନି। ଆରୁ ତୋର୍ ବାଗି ମା ପାଇକରି ତ ସେ ଧନ୍ୟ ଧନ୍ୟ ହେଇଯିବା। ମା ଭଗବାନ ଜାନେ କି ଜାନେ ଜନ୍ମେ କାଣା ପାପ୍ କରିଥିବା ଯେ ତୋର୍ ବାଗି ଗୁଟେ ମିଲବା, ହେଲା। ଆର୍ ଯଦି ଗୁଟେ ପିଲାଟେ ଯଦି ହେଇଥିବା, ଟୁକିଲ୍ ଲୋକ ଯଦି ୟୁଜର୍ ନେମ୍ ଦେଇକରି ଯଦି ତୁଇ ୟୁଟ୍ୟୁବରେ କମେଣ୍ଟ କରମି ଗୁଟେ ଟୁକିଲ୍ ହିସାବରେ ବୋଲିକରି ଯଦି ଖୋଲିଥିବୁ ବେଲେ ବି ନାଇଁ କାଁ, ଗୁଟେ ମଣିଷ ହେବାର୍ ତ ଲାୟକର ନାଇଁ ସେ। କାରଣ କାହାକେ ଯଦି ଭଲ୍ କଥା ଗୁଟେ ନାଇଁ କହିପାରୁଛୁ ତ ଖରାପ୍ କଥା ବି ନାଇଁ କହ। ଆରୁ ବହୁତ ସାରା କଥା ଅଛେ, ଲେକିନ୍ ମୁଇଁ ଇନ କହେବାର୍ ଲାଗି ନାଇଁ ଚାହବାର୍, ଜାନିଛୁ। ଆର୍ ମୋର୍ ମୁଡ୍ ମାଡ୍ ଖରାପ୍ କରବାର୍ ଲାଗି ନାଇଁ ଚାହବାର୍। ତ ଆମେ ଏବେ ଯିମୁ ବଜାର୍, ବାହାରିଛୁଁ। ଆର୍ ଜଣେ ମତେ କହୁଥିଲେ ଯେ ତମେ ଯେନ୍ ଏବେ ପଢ଼୍ମି ପଢ଼୍ମି ବୋଲିକରି କହୁଛ, ଯଦି ଆଗ ଯଦି ତମେ ପଢ଼ି ପକେଇଥିତ, ତମେକେ ଏବେ ୟୁଟ୍ୟୁବ୍ ଖୁଲବାର୍ ଲାଗି ନାଇଁ ପଡ଼ତା। ଆର୍ ତମ ଛୁଆମାନକେ ପଢ଼ବାର୍ ଲାଗି ଏବେ ପଢ଼ାହ, ଆର୍ ସେମାନକେ ଭଲ୍ ମଣିଷ୍ ବନାହ ବୋଲିକରି। ତ ଯେନ୍ କଥା ବି କହିଥିଲେ ବହୁତ ଭଲ୍ କଥାଟେ କହିଛନ୍, ତ ମୁଇଁ ଖରାପ୍ ନାଇଁ କହବାର୍। ତ ଯେତେବେଲେ ଗୁଟେ ଛୁଆକେ ପଢ଼ାବାର୍ ଲାଗି ବି ପଇସା ଦରକାର୍, ଆମର୍ ଘରର୍ ଯଦି ପରିସ୍ଥିତି ଯଦି ନାଇଁ ଜାନବାର୍ ବେଲେ କିନି ଇ କଥାଟା ତମର୍ ଲାଗି, ମୁଇଁ ଯାହା କହେମି କିନି ଗଲତ୍ ବି ହେଇପାରେ, କାରଣ ଆମର୍ ଘରର୍ ପରିସ୍ଥିତି ନାଇଁ ଜାନବାର୍। ହଁ, ତ ଭଲ୍ ହେଲା, ଯା ମତେ ନାଇଁ କହ। ଆର୍ ଯଦି ପଇସା ହଜିଛି ବେଲେ ମାର୍ ଖାଇବୁ ମୋର୍ ହାତେ। ତ ଜଣେ ଯେନ୍ କହୁଥିଲେ ଯେ ଦେଖ, ମତେ କିନି ଟଙ୍କାଟେ ବି ନାଇଁ ଦିଅନ୍, ଯାହା ବି କମାସି ମୁଇଁ ୟୁଟ୍ୟୁବ୍ରୁ କମାସି, ଆରୁ ସେଥିରେ କିନି ଭବିଷ୍ୟତ କିଛି ନାଇଁ ନା ବାଗି ଲାଗୁଛେ ମତେ ଆଏଜକା ଡେଟ୍ରେ, କାରଣ କିନି ମୋର୍ ଗୁଟେ ଚ୍ୟାନେଲ୍ ମୋର୍ ବନ୍ଦ ହେଇଗଲା ଆର୍ ଗୁଟେ ବି ମନିଟାଇଜ୍ ନାଇଁ ହେଇପାରୁଛେ। ତ ସେଥିର୍ ଲାଗି ମୁଇଁ ସେନ କିଛି ଭବିଷ୍ୟତ ନାଇଁ ନା। ଆରୁ ଯଦି ମୁଇଁ ଆଗକେ ପଢ଼୍ମି ବେଲେ କିନି, ଏ ତୁମ୍ ପରଖ ହେ। ଆର୍ ଯଦି ମୁଇଁ ଆଗକେ ପଢ଼୍ମି ବେଲେ କିନି ମୁଇଁ ପଢ଼ି କରି ନାଇଁ କାଁ ମୋର୍ ଛୁଆମାନକେ ବି ପଢ଼େଇ ପାରମି କି ସେମାନକେ ଭଲ୍ ଲିଖେଇ ପାରମି କି କିଛି ଗୁଟେ ବନେଇ ପାରମି। ତ ଆମର୍ ଘରର୍ ପରିସ୍ଥିତି, ଆମର୍ ଘରର୍ କଥା ତ ଆପଣମାନେ ନାଇଁ ଜାନନ୍। ଆର୍ ଯଦି ଜାନିଛନ୍ ବେଲେ କିନି ଜିନିଷଟା ନାଇଁ କହେବେ, କାରଣ ପଢ଼ାବାର୍ ଲାଗି ଛୁଆମାନକେ ବି କିନି ପଇସା ହିଁ ଦରକାର୍ ପଡ଼୍ସି। ଆରୁ ଦେଖ, ଆମର୍ ଗାଁ ତ ଟାଉନ୍ ଗାଁ ନାଇଁସେ ଯେ ମୁଇଁ କେନ୍ ଦୁକାନରେ କାମ୍ କରି ପାରମି କି ନିଜର୍ ଗୁଟେ ଦୁକାନ ଦେଇକରି କି ଛୋଟା ଦୁକାନଟେ ହେଲେ ବି କାମ୍ ଚଲେଇ ପାରମି କି ଟେଲର୍ ଦୁକାନଟେ ଦେଲେ ବି ମୁଇଁ ସେନ ଭଲ୍ ଇନକମ୍ କରିପାରମି। ଟାଉନ୍ ତ ନାଇଁସେ କି ଫେନ୍ସି ଷ୍ଟୋର୍ ଦେଇକରି କି ଆମର୍ ରୋଡ୍ ସାଇଡ଼୍ରେ ଜାଗା ବି ନାଇଁନା। ତ ଇ ସବୁ ଜିନିଷ୍ ଯଦି ନା କିଛି ଆଡ଼ୁ ବି ତମର୍ ଇନକମ୍ ସୋର୍ସଟା ନା ହେବା ବେଲେ କିନି ମୁଇଁ କାଣା ଭାବୁଛେଁ, ଯଦି +2 ପାସ୍ କରି ପକାମି, ଛୋଟ୍ ମୋଟ୍ ଚାକରି, ଶିଶୁ ମନ୍ଦିର୍ ଗୁଟେ ହେଲେ ବି ମତେ କିଛି ଗୁଟେ ଜବ୍ ମିଲବା, ତ +2ରେ ହିଁ ଆଜକାଲ୍ ସବୁ କିଛି ହଉଛେ। ତ ହେଥିର୍ ଲାଗି ବୋଲିକରି ମୁଇଁ ପଢ଼ବାର୍ ଇଚ୍ଛା କରିଛେଁ, ନା ହେଲେ କିନି ସେ ମୋର୍ ଛୁଆମାନଙ୍କର୍ ଭବିଷ୍ୟତ୍କେ ଦେଖିକରି ଏକା ପଢ଼ବାର୍ ଇଚ୍ଛା କରିଛେଁ, ନା ହେଲେ କିନି ମତେ ପଢ଼ବାର୍ ଏବେ କିଛି ଇଚ୍ଛା ନାଇଁ ଥିତା। ଆର୍ ଯେତେବେଲେ ମୋର୍ ପଢ଼ବାର୍ କଥା ବାହାରିଛେ, ତ ମୁଇଁ ଇନ ରିସେଣ୍ଟ ବି ଅଛେଁ ତାଲି, ଯେବେ ଆପଣମାନେ ଭିଡ଼ିଓ ଦେଖୁଛନ୍। ମୁଇଁ 5 କ୍ଲାସ୍ରୁ ଅଧିକା ମତେ ସ୍କୁଲ୍ ନାଇଁ ପଠାଲେ। ମୋର୍ ବାପା ମାର୍ ପାଖେ ପଇସା ଅଛେ, ଘର୍ ବି ଅଛେ, ଜମି ବାଡ଼ି ଅଛେ, ସବୁ ଅଛେ, ଲେକିନ୍ ଗୁଟେ ଆମର୍ ପଲାଲା ଯେ ଆର୍ ଗୁଟେ ବି ପଲାବା, ତାକେ ଆମେ ଘରେ ବାନ୍ଧି କରି ରଖସୁଁ। ତ ଯାହା ଭାଗ୍ୟରେ ଲେଖା ହେଇଥିସି ନି କେଁ, ସେଟା ବୁଆ ମା ହେଲେ କାଣା, ସ୍ୱୟଂ କୃଷ୍ଣ ମହାପ୍ରଭୁ ହେଲେ ବି ସେ କିଛିଟା ଚେଞ୍ଜ ନାଇଁ କରିପାରନ୍। ନାହେଲେ ଭଗବାନର ମା ବାପା ହେଇକରି ବାସୁଦେବ ଆର୍ ଦେବକୀ ଏତ୍କି ଦିନ ତକ୍ ସେମାନେ ଜେଲ୍ ଦଣ୍ଡ ଭୋଗିଥିତେ, କିଛି ତାକର୍ ଭୁଲ୍ ନାଇଁ ଥିଲା, ଖାଲି ଭଗବାନ ତାକର୍ ପେଟେ ଜନ୍ମ ହେଇଥିଲେ ବୋଲି ସେମାନେ ଜେଲ୍ ଦଣ୍ଡ ଭୋଗିଥିଲେ। ତ ଯାହା ଥିଲା ତାକର୍ କିସ୍ମତ୍ରେ, ରାଧା ତାକର୍ ସ୍ତ୍ରୀ ହିସାବରେ ସବକର୍ ସାମ୍ନାରେ ପ୍ରେଜେଣ୍ଟ ନାଇଁ ହେଇପାରଲେ। ହଁ, ତାକର୍ ସ୍ତ୍ରୀ ହେଇଥିଲେ, ଲେକିନ୍ ସେ ଆଏଜ୍ ବି ତାକର୍ ପ୍ରେମିକା ହିସାବରେ ସଭେ ଜାନସନ୍। ତ ଭଗବାନ ଯଦି ଯେନ୍ ଲିଖନକେ ବଦଲେଇ ନାଇଁ ପାରଲେ, ତ ଆମେ କାଣା କହ? ତ ଆମର୍ କିସ୍ମତ୍ରେ ସେଟା ଲେଖା ହିଁ ହେଇଥିଲା। ଆର୍ ଯେତେ ବି କହେଲେ କି ଯେତେ ଜାଣା କଲେ ବି କିଛି ନାଇଁ ହେଇପାରେ। ତ ମତେ 5 କ୍ଲାସ୍ରୁ ସ୍କୁଲ୍ ହିଁ ନାଇଁ ପଠାଲେ। ଘରେ ଥିମି, ଟିଉସନ୍ ନାଇଁ କରମି, ସ୍କୁଲ୍ ନାଇଁ କରମି, ତ ମୁଇଁ ପଢ଼ି କରି ନାଇଁ କି ପଢ଼ି କରି କିଛି ଲାଭ୍ ହିଁ ନାଇଁ ନା, ସେଟା କିଛି ମତଲବ୍ ହିଁ ନାଇଁ ଥିଲା। ମୋର୍ ପଢ଼ାର କିଛି ମତଲବ୍ ହିଁ ନାଇଁ ଥିଲା। ଯଦି ମୁଇଁ ଘରେ ନା ଟିଉସନ୍ କରିଥିତି, ସ୍କୁଲ୍ ଯାଇଥିତି କି କଲେଜ୍ ଯାଇଥିତି, ତ ମୋର୍ ସେଟା ମତଲବ୍ ଗୁଟେ ରହିଥିତା। ତ ହେଥିର୍ ଲାଗି ବୋଲିକରି ନାଇକେଁ ମୁଇଁ ଟିଉସନ୍ ପଢ଼ାମି ବେଲେ ବି ଘରେ ନା ଛୋଟ୍ ଛୋଟ୍ଟା ମାନେ ଅଛନ୍ ଆମର୍ ଆୟୁ ଏଡ଼କି ଏଡ଼କି, ମୁଇଁ ପଢ଼େଇ ପାରତି। ଲେକିନ୍ ଟିଉସନ୍ ଯଦି ପଢ଼ାମି ବେଲେ ବି ଉଧାରି ରଖ୍ବେ ଯେ 2 ମାସେ 3 ମାସେ ଥରେ ପଇସା ଦେବେ। ତ ହେଥିର୍ ଲାଗି ଆମର୍ ନନୀ ବି ଦେଖ, +2 ପାସ୍ କରି କରି ଭଲ୍ ମାର୍କରେ ସେକେଣ୍ଡ କ୍ଲାସ୍ ଆସିଥିଲା ତାକର୍, ସେମାନେ ବି ଟିଉସନ୍ ନାଇଁ କରି ପାରୁଛନ୍। ଟେଲର୍ ମେସିନ୍ଟେ ଆନଲେ ଯେ ନେକେ ଯେନ୍ ଫଟା ଟୁଟା ଟିକେ ସିଲାସନ୍ କିନି, ସେଟା ବି ଲୋକ୍ ଉଧାରି ରଖି ପକଉଛନ୍। ତ କେଁ ମତଲବ୍ ଅଛେ କହ? ଗାଁ ଗହଲିରେ କିଛି ହିଁ ମତଲବ୍ ନାଇଁ ନା। ଯଦି ଚଲୁଛେ ନାଇଁ କାଁ, ଗୁଟେ ଜିନିଷ୍ ଚଲୁଛେ, ମଦ ଦୁକାନ ଚଲୁଛେ ଗାଁ ଗହଲିରେ, ଯେନ୍ଟା କି ମୁଇଁ କରେ ନାଇଁ, ସେଟା ବହୁତ ହିନସ୍ତିଆ ଜିନିଷ୍ଟେ ଭାବସିଁ, ସେଟା ହିଁ ଚଲବା, ଆର୍ ବାକି କିଛି ନା ଚଲେ, ବୁଝଲେ ତ? ତ ବସ୍ ସେଟା ଥିଲା କଥା। ଆରୁ ଆମେ ଦୁକାନ, ସରି, ବଜାର ଯିମୁ ଇଛନ୍, ବାହାରିଛେଁ ମୁଇଁ ହେଥିର୍ ଲାଗି। ତ ଚାଲନ୍ ଫିର୍ ଯିମା। ବହୁତ ସାରା ଜିନିଷଟା ସେୟାର କରିଦେନି। ଆରୁ ଯଦି କେବେ ଇନ୍ ଫ୍ୟୁଚର୍ କିଛି ବନମି, ଆରୁ ଯଦି ଭଲ୍ ସପୋର୍ଟ ନାଇଁ କରିପାରୁଛନ୍ ବେଲେ କିନି ଡିମୋଟିଭେଟ୍ ବି ନାଇଁ କରନ୍। ଆପଣମାନଙ୍କର ଯଦି ବଦଦୁଆ ଲାଗ୍ବା ବେଲେ ଫେର୍ ସାୟଦ୍ ହିଁ ମୋର୍ ଲାଇଫ୍ରେ କିଛି ନାଇଁ ବି କରିପାରେ। ହେଲା ହେଲା କାମ୍ ବନୁ ବନୁ ବିଗିଡ଼ି ଯାଉଛେ ମୋର୍ କାମ୍। ମୁଇଁ 4 ବର୍ଷ ହେଲା ନା ନାଇଁ କାଁ ଇ +2 କମ୍ପ୍ଲିଟ୍ କରବାର୍ ଲାଗି ଲଢ଼ି ଦେଖୁଛେଁ, ବାକି ଆଜ୍ ତକ୍ ନାଇଁ ହେଇପାରୁଛେ। ଆମର୍ ନନୀ 2 ବର୍ଷ, ଆମର୍ ନନୀ ଯେନ୍ ବର୍ଷ କିନି କଲେଜ୍ ଆଡ଼ମିସନ୍ କଲେ, ସେ ବର୍ଷରୁ ମୁଇଁ ଷ୍ଟାର୍ଟ କରିଛେଁ, ଲେକିନ୍ ସେ କଲେଜ୍ ସାରିକରି ଫିର୍ 2 ବର୍ଷ ବସିଲେ ନା, ମୁଇଁ କରି ନାଇଁ ପାରୁଛେଁ। ପ୍ଲିଜ୍ ମତେ ସପୋର୍ଟ ପଛେ କରନ୍, ଆର୍ ଯଦି କିଛି ସପୋର୍ଟ ନାଇଁ କରିପାରୁଛନ୍ ବେଲେ କିଛି ନାଇଁ କହନ୍ ପଛେ। ବସ୍ ଏତ୍କି ହିଁ କହେମି। ତ ଚାଲନ୍ ବାହାରିମା। ଖରା ଯେନ୍ ବତରେ କରୁଛେ ଯେ ନାଇଁ କାଁ, ମୁହୁଁ ଜଲି ଯିବା। ଆଏଜ୍ ଆମେ ଗଲା ଦିନେ, ବଜାର ଗଲା ଦିନେ ସେ ନାଇଁ କାଁ, ଏନ୍ତା ବତରେ ଖରା କରୁଛେ। ନାଇଁ ତ ଯେନ୍ ଖୁସାମତ ଯେ କହନି ନା ରେ ବୁଆ। ଏ ଭଜା ଭାଜବାଟା ତ ଟିକେ। ମୁଇଁ ଗାଁ ଆସ୍ଲା ଲୋକ୍ ରେ। ଗାଁ ଆସ୍ଲା ଲୋକ୍ ରେ କହିସି। ହେ ନୁଆନ୍ ପଟେ ତ। ଖରା ଦେଖ ପୁରା କେତେ ଖତରନାକ୍, ଆର୍ ଭ୍ୟୁ ବି କେତେ ମସ୍ତ ପୁରା ହେଇଛେ। ଲେକିନ୍ ଆଜି ହିଁ ଖରା କରବାର୍ ଥିଲା, କାଣା କହେମି ମୁଇଁ। ତ ପୁରା ସବୁଆଡ଼େ କିନି ହରିୟାଲି ହରିୟାଲି ହେଇଯାଇଛେ ନେ। ଆଉ ଇଟା କିନି ଆମର୍ ଗାଁ ବ୍ରିଜ୍ ଉପର୍, ତ ବ୍ରିଜ୍ ଉପର୍ ଦେଇକରି ଆମେ ଯାଉଥିଲୁ। ତାପରେ ଆମେ କିନି ପହଞ୍ଚି ଗଲୁ ବଜାରକେ, ଆର୍ ବଜାରରେ ପୁରା ଭିଡ଼୍ ଭାଡ଼୍ ହେଇଯାଇଥିଲେ। ଖରା ବି ହେନ୍ତା ଦଉଥିଲା, ବାକି ଫିର୍ ବି କିନି ଭିଡ଼୍ ଭାଡ଼୍ ହେତ୍କି ଥିଲେ। ତ ଆମେ କିନି ସବୁଆଡ଼େ ପୁରା କିନ୍ଦ୍ରି କିନ୍ଦ୍ରି ଦେଖିନୁ କେନ୍ ଲକୁ କାଣା ଘିନବାର୍ ଅଛେ ବୋଲିକରି। ତ ଭେଣି ଘିନଲୁ, ତାପରେ କୁନ୍ଦ୍ରୁ ଘିନଲୁ, ଆଲୁ ଘିନଲୁ, ଟମାଟୋ କିନି 80 ଟଙ୍କା କେଜି। ଗୁଟେ ଜାଗାରେ ପଚାରନୁ 100 ଟଙ୍କା କେଜି, ଆର୍ ଗୁଟେ ଜାଗାରେ ପଚାରନୁ 80 ଟଙ୍କା କେଜି। ତ 80 ଜାଗାରେ ଆନଲୁ। ଆର୍ ଗୁଟେ ଜାଗାରେ କିନି ପିଆଜ୍ ପଚରାନୁ 50 ଟଙ୍କା, ଆର୍ ଗୁଟେ ଜାଗାରେ ପଚରାନୁ ଯେ 60 ଟଙ୍କା। ଆରୁ ଗୁଟେ କିନି ଏନ୍ତା କୁଚିଆ ନେସି, ଏନ୍ତା ମାନେ ଯେନ୍ କମାସନ୍ କିନି ଯେନ୍ ଲୋକ୍ ମାନେ, ହେନ୍ତା ଲୋକଟେ ବିକୁଥିଲେ। ତ ତାକର୍ନୁ ଆମେ ଆନଲୁ 40 ଟଙ୍କା ଲେଖା କେଜି ଦେଇକରି। ଏତ୍କି ଏତ୍କି ରେଟ୍ କିନି, ମାନେ ପଏସା କିନି 1000 ଟଙ୍କା ନେଇ କରି ଯିବ ବି ବଜାରେ ଠଟେ ନାଇଁ ହୁଏ। ଗୁଟେ ଟାଇମ୍ ଥିଲା ଯେ 100 ଟଙ୍କାରେ ସବୁ ଜିନିଷ୍ ଆସି ଯାଉଥିଲା। ବାକି ଆଜକାଲ୍ କିଛି ନା ଠଟେ ପାର ରେ ବୁଆ। ତାପରେ ଇନ କିନି ଖୁସବୁ ତେଲ୍ ଯେନ୍ଟା କି ଆମେ ଲଗାସୁଁ, ଉଖେନ୍ ମରା ତେଲ୍ କହ, ଖୁଜ୍ନି ଯେ କିନି ଚାରିଟା ଦୁକାନ ଥିଲା, ଫେନ୍ସି ଷ୍ଟୋର୍ ବଲ ତ, ଫେନ୍ସି ସାମାନ ମାନେ ବସେଇଥିଲେ, କାହିଁ ବି ନାଇଁ ଜାନୁ। ଆର୍ ଆମେ ଖୁସବୁ ତେଲ୍ ବେଲେ କାଣା ଯେ ନାଇଁ ଜାନୁ ବେଲେ। ତାପରେ ଅଂଶିକା ଲାଗି ଚୁଡ଼ି ଖୁଜ୍ନୁ, ସେଟା ବି ନାଇଁ ମିଲଲା। ଗୁଟେ ମିଲଲା ଚୁଡ଼ି ସୁନ୍ଦରଟା ଗୁଟେ ଯେ ସେଟା ଗୁଟେ ହେଇଥିଲା, ତ ସେଥିର୍ଲାଗି ଆମେ କ୍ୟାନସେଲ୍ କରିଦେନୁ। ତ ବସ୍ ସେଟା ଥିଲା କଥା। ତ ଆମେ ଯେବେ ବି ଆସ୍ଲେ କିନି ଇନକେ ଆମେ ବଜାର୍କେ ବୁଲି ଆଏସୁଁ ଏକା। ଆରୁ ଝୁନୁ କିନି ନାଇଁ ଯାଏ, ନାଇଁ ଯାଏ ବୋଲୁଥିଲା, ତାହାକେ ଖୁସାମତ କରତେଲ୍ କରତେଲ୍ ଜବରଦସ୍ତି ହିଁ ଆନ୍ଲୁ। ଆରୁ ତାର୍ ଲାଗି ହିଁ ଟିକେ ବେଲ୍ ହେଇଗଲା, 9, 9:30 ବଜେ ବେଲ୍କେ ଏନ୍ତା ଆମେ ବାହାରିନୁ ଘରୁ ଗଲ ତ। ତ ଇନକେ ପହଞ୍ଚିବାକେ ହିଁ ଅଧା ଘଣ୍ଟା ଲାଗ୍ସି, ଆରୁ 2 କିଲୋମିଟର ତ ହେଥିଲାଗି ଅଧା ଘଣ୍ଟା ତ ଲାଗି ହିଁ ଯାଏସି। ତ ଇନ ସବୁ ଘିନା ଘୁନି କରିକିନା ଆମେ କିନି ହସ୍ପିଟାଲ ଯିମୁ, ମାନେ ମୋର୍ ଲାଗି ହସ୍ପିଟାଲ ଯିମୁ। ମୋର୍ ଗୋଡ଼୍ ପେନ୍ ହଉଛେ, ହାତ୍ ବି ପେନ୍ ହଉଛେ କିନି, ଆର୍ ମତେ ଦେହ ଭଲ୍ ବି ନାଇଁ ଲାଗ୍ବାର୍, ସେଥିର୍ ଲାଗି। ତ ଆମେ ଯଉଥିନୁ ହସ୍ପିଟାଲ, ଆମେ ସାନ୍ଲି ମାକେ ବଟେଇ ଦେନୁ ଘର୍, ଆର୍ ତାପରେ ଆମେ ହସ୍ପିଟାଲ ଯଉଥିନୁ, ବାଟେନେ ଦୋସା ବନା ହଉଥିଲା। ତ ଗୁଟେ ଦୋସାକେ 20 ଟଙ୍କା ଥିଲା ବଲ। ତ ବାକି ଯେନ୍ ଆମେ ଯେନ୍ ଶିବରାତ୍ର ହଉ, ମେଲା ମନ୍ଥି ଯେନ୍ ନାଇଁ ଖାଏସୁଁ କେଁ, ହେ ଦୋସାରୁ ତ ବହୁତ ବେଟର୍ ହିଁ ବନେଇଥିଲେ। ତ ଇନ ତାପରେ ଦୁଇଟା ଦୋସା ଆମେ ଝୁନୁର୍ ଲାଗି ଗୁଟେ, ମୋର୍ ଲାଗି ଗୁଟେ ପ୍ୟାକିଂ କରି କରିଥିନୁ ବଲ ତ। ଆରୁ ଖାଏମା କେରେ ବୋଲୁଥିଲା ବେଲ୍କେ, ତାପରେ ହେନକେ ଗଲା ବେଲ୍କେ ବେଲ୍ ହେବା ବୋଲିକରି ଝୁନୁ କହେଲା, ସେନୁ ଫିର୍ଲା ବେଲେ ନିକ ଯିମା କେଁ ବେଲେ କାସଲ ସରି ଯାଇଥିଲା, କେନ୍ତା କରବୁ ବୋଲିକରି। ତ ଏକ୍ଚୁଆଲି ହସ୍ପିଟାଲ ଯିବାରଟା କିନି ଟିକେ ମାନେ ଭିଡ଼୍ ଭାଡ଼୍ ବି ଥିସନ୍, ଆର୍ ଆଜି କିନି ବଜାର୍ ବାଗି ଜିନିଷ୍ କିନି ତ ବାଟ୍ ଘାଟ୍ ହେଥିର୍ ଲାଗି ଆଜ୍ ତ ଆର୍ ଟିକେ ଭିଡ଼୍ ହେବେ ବୋଲି ଭାବ୍ନୁ ଆମେ ଏକ୍ଚୁଆଲି। ତାପରେ ଆମେ ଆସ୍ନୁ ଯେ କିନି ମୋର୍ 4 ନମ୍ବର୍ ଥିଲା, ବାକି ମୋର୍ ଆଗେ ଆଗେ ଲୋକ୍ ମାନେ ପଲେଇ ଗଲେ, ତ ମୁଇଁ କେଜାନି କେତେ ନମ୍ବର୍ରେ ଆସ୍ନି ଯେ କେଜାନି। ତାପରେ ଇନ କିନି ଡକ୍ଟର୍ ଲେଖିଥିଲେ ଆମକେ ଟେଷ୍ଟ କରବାର୍ ଲାଗି 18ଟା ଟେଷ୍ଟ, ତ ମୁଇଁ ମୋର୍ ନମ୍ବର୍ ଲଗେଇ କରି ଆମେ ଜଗିଥିନୁ ଇନ। ଆରୁ ଇଟା ଆମେ ଖୁଲାନ୍ର ହସ୍ପିଟାଲ୍, ଆରୁ ଇନକେ କିନି ଆମର୍ ଲିଆଡ଼ରୁ ବି ଲୋକ୍ ଆସିଥିଲେ ଜାନିଛ। ମୁଇଁ ଶୁନିକରି କାବା ହେଇଗନି ଯେ ଆମର୍ ଲିଆଡ଼ର ଲୋକ୍ ବି ଏତ୍କି ଦୂର୍ ଆସୁଛନ୍ ଖୁଲାନ୍କେ, ସେଟା ବି ବଲିକରି। ଆରୁ ଆମେ କିନି ନାଇଁ ଖାଇ ନାଇଁ ପିଇ କରି ଖରାରେ ଇଟା ବସିଥିଲୁ ବଲ ତ, ଭିତରେ ବି ଲୋକ୍ ଥିଲେ। ତାରପରେ ଆମେ ଟେଷ୍ଟ କରାଲୁ, ଆରୁ କିଛିଟା ଟେଷ୍ଟ ମୁଇଁ ନାଇଁ ବି କରେ। ମେଡିସିନ୍ କିନି 3 ଦିନ୍ର ଆନ୍ଲି ଯେ 320 ଟଙ୍କା ଏନ୍ତା ପଡ଼ଲା। ତାପରେ କିନି ଇନ ଆସିକରି ଆମେ ଫ୍ରୁଟି ଘିନ୍ଲୁ, ଆରୁ ପାରୁଟି ଘିନ୍ଲୁ ବଲ ତ, ଆରୁ ତାପରେ ଘର ଲାଗି। ଆରୁ ଇଟା କିନି ଆମେ ଦେଖୁଥିନୁ, ଇଟା କିନି ଝୁନୁ ବୋଲଛେ ଶିଶୁ ମନ୍ଦିର ଖୁବ୍ ସୁନ୍ଦର ହେଇଛେ ବୋଲି, ହେଟା ତ ଅଙ୍ଗନବାଡ଼ି ସେଣ୍ଟର ଏ ବୋଲିକରି ମୁଇଁ ଝୁନୁକେ ଦେଖଉଥିଲି। ଦେଖ ପିଲେ, ହେ ଗଛ ଭୂତ ରହେସି। କେନ୍ ବି ବାଟେ ନାଇଁ ଆସ୍ବ। ମୋର୍ ମୁନି। ଜିଜୁ, ହାଏ ଗୋ। ତ ଏତ୍କି ସାରା ସାମାନ ଆମେ ଘିନି ନଉଛୁଁ, ଭୋକ୍ ଲାଗଲା ନା, ଏତେ ବୋତରେ ହାତେ ଧରି କରି ବି ନାଇଁ ଖାଇ ପାରବା ଜିନିଷ। ତ ଭାବୁଛୁଁ ଘିନି କରି 2 ଘଣ୍ଟା ଧରି ସାରି। ମନ୍ଦିର ନିକେ ଖାଇ କରି ଯିମୁ ବୋଲିଛେଁ, ଶିବ ମନ୍ଦିର ନିକେ। ମାନେ ମୁଇଁ ନାହେଲେ ଚାଲି ନାଇଁ ପାରେ ରେ ବୁଆ। ଏତ୍କି ମାନେ ସିରିଞ୍ଜ ମୁଇଁ ଧରି କରି ଆଇଛେଁ, ଦେଖାମି ଖାଲି କେତେ ବ୍ଲଡ୍ ଖାଲି କଢ଼ା ହେଲା ମୋର୍ ଯେ ପୁରା ଭର୍ତ୍ତି ଜାନିଛ। ମୁଇଁ ଯେ ବସିଛେଁ, ବସିଛେଁ, ଝୁମରା ଲାଗିଥିଲା ନା ମତେ। ଏନ୍ତା ଡର ଲାଗ୍ସି ମତେ ଇଞ୍ଜେକ୍ସନ୍ କେ ଯେ ମୁଇଁ କାଣା କହେମି। ତ ପୁରା 18ଟା ଟେଷ୍ଟ ଜାନିଛ, ସେ ଭିତରୁ କିନି ମୁଇଁ ଚାର୍ ପାଞ୍ଚଟା ନେଇ କରି ପଲେଇ ଆସିଛେଁ। କାଣା ନା ସେଟା ପଇସା ଲାଗିଥିଲା। ସେଟା ପଇସା ଲାଗିଥିଲା ହେଥିର୍ ଲାଗି। କାରଣ ମତେ ପଇସା ହିଁ ନାଇଁ ନା, ପଇସା ଧରି କରି ହିଁ ନାଇଁ ଆସି। ସିଆଡ଼େ ହଗିଥି ସତ କଥା। ଛି ରେ। ତ କିନି ସେଟା ଟେଷ୍ଟ ଲାଗ୍ବା ବୋଲି, ଟେଷ୍ଟ କଲେ ପଇସା ଲାଗ୍ବା ବୋଲି କରି କିନି ମୁଇଁ ନାଇଁ କରି। ଏନ୍ତା ଛଅଟା ଟେଷ୍ଟ କି ପାଞ୍ଚଟା ଟେଷ୍ଟ ନାଇଁ କରି। ଆରୁ ମୁଇଁ ଆକ୍ଚୁଆଲି ମୋର୍ ନେଡ଼ିଆ ଯେନ୍ ଦୁଖୁଛେ ନାଇଁ କେଁ, ସେଥିର୍ ଲାଗି ତ ସାୟଦ୍ ମୋର୍ ସବସ୍କ୍ରାଇବର ହେଇଥାଇ ପାରନ୍, ତ ଦେଖିଲେ ମତେ। ହଁ, ତ ଯେନ୍ତା କଲି କଥା ହଉଥିଲେ ମତେ ହେନ୍ତା ଲାଗଲା। ହେତା ଥତକା ଲାଇବଲ୍ ନାଇଁ थे। ହଁ, ଜାଣା ହେଇଥାଉ। ତ ନମ୍ବର ଦେଇଛନ୍, ମାନେ ସେ ଟିଟଲାଗଡ଼େ ଗୁଟେ ଡକ୍ଟର ବସନ୍ ପରେ, ତ ହେନ ଯାଇକରି ଦେଖାମି। ଆରୁ ଏନ୍ତା ନେଡ଼ିଆ ପେନ୍ର ଏଖା ବଲ ତ ଥାଇରଏଡ୍ ହେଇଥାଇ ପାରେ ବୋଇଲେ ଡକ୍ଟର, ତ ମତେ ନାଇଁ ଲାଗବା ଯେ ମତେ ଥାଇରଏଡ୍ ହେଇଥାଇ ପାରେ। थायराइड का मतलब क्या है? ସେଟା ମୁଇଁ କେଁ ଜାନିଛେଁ। ମୋଟା ହେବାଟା। ମୋଟା ହେଲେ ଥାଇରଏଡ୍ ହେସି କେଁ ଯେ ବୁଆ। ଆର୍ ମତେ ତ ସେ ବି ଲାଗୁଛେ ଜାନିଛ, ଆର୍ ମତେ କିନି ହାତ୍ ଜଙ୍ଗ ବହୁତ ଦରଦ ହଉଛେ, ସେଟା ବି କହେନି ତ ସେଟା ବେଲେ। ତଣ୍ଟି ଦରଦ ହେଲା ଦିନ ମତେ ଡାକ ଦେବ, ମୁଇଁ ଚିପି ଦେବି। ୟୁରିକ୍ ଏସିଡ୍ ବଢ଼ି ଯାଇଥିବା ତ ମଟନ୍ ନାଇଁ ଖାଇବା, ବାକି ଯାହା ବି ଖାଇପାର। ଆର୍ କୁବି ବୋଲିକରି କହେଲେ ମଟନ୍ ଭିତରେ ବି ମୁଡ୍, ଗୋଡ୍, ହାତ୍, ଚମ୍ ସବୁ ଖାଇ ପାରବ, ବାକି ମଟନ୍ ଆର୍ ଚର୍ବି ନାଇଁ ଖାଇବ ବୋଲି କହେଲେ। ଚର୍ବି ଖାଲି ବଲ। ତାକର୍ ନାଇତିର୍ ଚର୍ବି ବଢ଼ି ଯାଏସି। ହଁ, ବସ୍ ହେତ୍କି କଥା ଏ। ଛି ଗୋ, ଇଆଡ଼େ ହୋ। ଆରୁ ଚାଲନ୍ ଫିର୍ ଆମେ ଦୋସା ବନେଇ କରି ଆନିଛୁଁ, ଲେକିନ୍ ଖାଇ ନାଇଁ ପାରବା, ସେ ଭୋକ୍ ଲାଗଲା ମତେ। ଦୋସାର ଦୋସା ହେଇଗଲା। ଏ ନାନୁ, ପାଏନ୍ ଆନୁଛି ନା। ଆମର୍ ଗାଁ ଖରା କରୁଛେ ଦେଖ୍। ଦେଖ, ଡଙ୍ଗର ଦେଖ, ଖରା କରୁଛେ ଦେଖ। ଇଟା ମନ୍ଦିର, ଖୁବ୍ ଡେଙ୍ଗ୍ ଅଛେ, ବାକି ସେତେବେଲେ କିନି ଇ ପତେ ଥିଲା, ଇ ପତେ ଏତ୍କି ଡେଙ୍ଗ୍ ଥିଲା ବଲ ତ। ଏବେ ପୁରା ବଡ଼୍ ହେଇଗଲାନ, ପୁରା ଉପର ପତେ ଦିଶବାର୍ ବି ନାଇଁ। ଯେନିକି ଆମେ ଆସୁଥିନୁ ନେ ରେ ଝୁନୁ ମନ୍ଦିର ପୂଜା କରି, ଏବେ ନୂଆ ମନ୍ଦିର ଫିର୍ ବନୁଛେ। ତ ସୋମବାର ଦିନ ଯଦି ଆମେ ମନ୍ଦିର ଆସ୍ମୁ ନାଇଁ କେଁ, ଆପଣମାନଙ୍କୁ ଦେଖାମି ପୁରା ଭଲସେ। ଆମେ ଏନେ ବସିକରି ଖାଉଛୁ। ସିରିଞ୍ଜ ଭିତରେ ରହିଗଲା, ଦେଖିଥିତେ। ମା, ମୋର୍ ହାତ ଖୁବ୍ ଦୁଖୁଛେ ବୁଆ। ମୁଇଁ ତ ମୋର୍ ଭାଗଟା ନେଇ ଦେତି। ତ ସେ ଯେନ୍ ଦୋସା ନେଇକେ ପୁରା କ୍ରିସ୍ପି ବନେଇ କରିଥିଲି, ତ ସେଟା କିନି ପୁରା ସଫ୍ଟ ହେଇଗଲା। ଏଇଟା ହଉଛି ସେ ଖଟା ମିଠା ଚଟନି, ନଡ଼ିଆ ଚଟନି ବି ଭିତରେ ଅଛି ନା ଲାଗ୍ସି। ତ ପହଲା ବାଇଟ୍। ଗୋଡ଼ ଖଜୁଛି ବୋଲି ଦେଲି ତୋକେ। ଆରେ ଛିଡ଼ୁଛି ବି। ମୁଇଁ ନିଜେ ପାରା ନାଇଁ ଖାଇଲେ ବୁଆ, ଖୁବ୍ ରାଗ ରେ। ପୁରା ରାଗ ନେ। ଏତ୍କି ରାଗ। କେନ୍ ଗୁଟେ ଯାଇକରି ମଝିଆ ପାଏ କହିଦେଲେ। ଖୋ ତ ଥିନୁ ବାବୁ, କାଁ କରୁଥିନୁ? ଛନ୍ ଟିକେ ଚାଲି ପାରବାର୍ ହିମ୍ମତ ଲାଗଲା ମତେ। ବାଃ। ତାପରେ ମତେ ଭୋକ୍ ଲାଗୁଥିଲା, ଚାର୍ ଗସାଟି ଗିଲି ଦେନି, 20 ଟଙ୍କା ସେଟା ବି ଦୋସା କି। ତ ଖରା ବି ଏଛେନ୍ତା ଦଉଛେ। ଆମେ ଘର୍ ପହଞ୍ଚିସୁଁ, ତାପରେ ମୁଇଁ ଆପଣମାନେ ସହ କଥା ହେମି। ବାଦଲ ଦେଖ କେତେ ଖତରା ଦିଶୁଛେ ନି, ମସ୍ତ ପୁରା ବିୟୁଟିଫୁଲ ପୁରା। ସେ ବାଦଲ ନାଇଁ କେଁ, ପୁରା ମାନେ କାଣା ହେଇଦିସି ଗା, ସେ ରୁଆ ଉଡ଼ାଲା ବାକି। ବାଟ ଦେଖୁଥିଲା ନା ଯେ ଦେଖ। ଆମ୍ମା। ଓ, କାଁଟା? କାଁଟା? ହେଁ? ବିସ୍କୁଟ? କେ କାନ୍ଦିଛେ? ପାରୁଟି, ପାରୁଟି।